ନମସ୍କାର, ଶୁଭସ୍ମିତା କୋଶଲି ପ୍ରଡକ୍ସନ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ। ମୁଇଁ ଆଜି ଆପଣମାନଙ୍କୁ ବନେଇକି ଦେଖାବି ଚିଙ୍ଗୁଡ଼ି ଝୋଲ୍। ଆଉ ମୁଇଁ ଏତାକେ ବହୁତ ହି ସିମ୍ପଲ୍ ତରିକାରେ ବନେଇଛେଁ। ଚାଲୁନ୍ ଦେଖମା ମୁଇଁ କେନ୍ତା କରି ଚିଙ୍ଗୁଡ଼ି ଝୋଲ୍ ବନେଇଛେଁ ଯେ। ମୁଇଁ ଏଠାନେ ଚିଙ୍ଗୁଡ଼ିକେ ସଫା କରିକି ଧୁଇ ଦେଇଛେଁ ଆଉ ଲୁଣ ଟିକେ, ହଳଦୀ ଟିକେ ଦେଇକରି ମୁଇଁ ତାକେ ଭଲସେ ଗୁଲେଇ ଦେମି ଆଉ ଅଧା ଘଣ୍ଟା ତକେ ମୁଇଁ ଏନ୍ତି ଛାଡ଼ିଦେବି। ତାପରେ କଢ଼େଇରେ ମୁଇଁ 2 ଚାମଚ ତେଲ୍ ଦେଇ ଦେଇଛେଁ ଆଉ ତେଲ୍ ଗରମ ହେଇସାରିଲାନ। ତାପରେ ଇହାଦେ ଚିଙ୍ଗୁଡ଼ି ଯାକର ପକେଇଦେମି ଆଉ ଟିକେ ଲାଲ୍ ହେବା ତକ୍ ଭାଜମି। ଚିଙ୍ଗୁଡ଼ି ଲାଲ୍ ହେବା ଭିତରେ ଆମେ ମସଲା ବାହାର କରିଦେମା। ମସଲାରେ ମୁଇଁ ନେଇଛେଁ ଅଦା, ରେସୁଣ ଆଉ ଗୁଟେ ଟମାଟୋ, ଆଉ ତାକେ ମୁଇଁ ଚିକନ୍ କରିକିରି ଗ୍ରାଇଣ୍ଡିଙ୍ଗ କରିଦେମି। ଦେଖୁନ୍, ସବୁ ଚିଙ୍ଗୁଡ଼ି ମାନେ ଭାଜି ହେଇ ସାରିଲାନ। ତାପରେ ମୁଇଁ ସେ କଢ଼େଇନ 2 ଚାମଚ ତେଲ୍ ନେଇଛେଁ ଆଉ ଗୁଟେ ପିଆଜକେ ପକେଇଦେମି ଆଉ ଟିକେ ଲାଲ୍ ହେବା ତକ୍ ଭାଜିଦେମି। ଦେଖୁନ୍, ଲାଲ୍ ହେଇ ସାରିଲାନ ପିଆଜ। ତାପରେ ଯେନ୍ ବାଟିକି ରଖିଥିଲା ମସଲା, ତାହାକେ ଦେଇଦେମା। ଆପଣମାନେ ଚାହିଁବେ ବୋଇଲେ ଗୁଟା ଗରମ ମସଲା ବି ଦେଇପାରବେ। ମୁଇଁ ତାକେ ବହୁତ ସିମ୍ପଲ୍ ହିସାବରେ ରାନ୍ଧୁଛେଁ ବୋଇଲେ ମୁଇଁ କିଛି ବି ମସଲା ଗୁଣ୍ଡ କିଛି ନାଇଁ ଦିଏଁ। ଭଲସେ ଗୁଲେଇ ଦେମି ଟିକେ। ତାପରେ ସ୍ୱାଦ ଅନୁସାରେ ଲୁଣ ଦେଇଦେମି। ତାପରେ ହଳଦୀ ଗୁଣ୍ଡ ଟିକେ ଦେଇଦେମି। ତାପରେ ଟିକେ ନ ମିର୍ଚା ଗୁଣ୍ଡ ଦେଇଦେମି। ତାପରେ ଇହାଦେ ସବଜି ମସଲା ଟିକେ ନ ଦେଇଦେମି। ମୁଇଁ ଅଲଗା କେନ୍ସି ଗରମ ମସଲା ନାଇଁ ଦେବାକେ, ସେଥିର୍ଲାଗି ବୋଲିକି ଟିକେ ନ ସବଜି ମସଲା ଦେଇଦେମି। ଆଉ ଇଟା ମସଲାକେ ଗୁଲେଇ ଦେମି, ଆଉ ମସଲା ଭାଜି ହେବା ତକ୍ ମୁଇଁ ତାକେ ଭାଜ୍ମି। ଦେଖୁନ୍, ମସଲା ଭାଜି ସାରିଲାନ। ତାପରେ ଇହାଦେ ମୁଇଁ 2 ଗ୍ଲାସ୍ ଯାକ ହେବା ପାଣି ଦେଇଦେମି। ଆପଣମାନେ ଆପଣଙ୍କ ହିସାବରେ ପାଣି ବେଶୀ କମ୍ କରିପାରବେ। ଯେତ୍କି ଝୋଲ୍ ରଖବାର୍ ଲାଗି ଚାହେଁବେ, ଆପଣ ସେତ୍କି ପାଣି ଦେବେ। ତାପରେ ମୁଇଁ ଏଠାନେ ତାକେ ଭଲସେ ଗୁଲେଇ ଦେମି ଆଉ 5-10 ମିନିଟ୍ ତାକେ ଫୁଟବାକେ ଛାଡ଼ିଦେମି। ତାପରେ ଦେଖୁନ୍, ଯେନ୍ ଚିଙ୍ଗୁଡ଼ି ଭାଜିକି ରଖିଥିଲି, ଏବେ ଦେଖୁନ୍ ପାଣି ଫୁଟି ଗଲାନ। ତାପରେ ତାପରେ ସେ ଚିଙ୍ଗୁଡ଼ିକେ ପକେଇଦେମି ଆଉ ତାକେ ଭଲସେ ଗୁଲେଇ ଦେମି। ଆର୍ ଟିକେ ନ ଫୁଟବାକେ ଛାଡ଼ିଦେମି। ଦେଖୁନ୍, ରେଡ଼ି ହେଇଗଲା ଆମର୍ ଚିଙ୍ଗୁଡ଼ି ଝୋଲ୍। ଆପଣମାନଙ୍କୁ ଯଦି ମୋ ପ୍ରୋସେସ୍ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ରହୁଛେଁ, ନମସ୍କାର।